ଆଜି ଆମେ ଯାଇଥିଲୁ ସାବିତ୍ରୀ ଅମାବାସ୍ୟା ଲାଗି ଏଇଟା ପୂଜା ସାମାନ ଆନି। ବେଲେ ଏଇଟା ହଉଛେ ପୂଜା ଦୁକାନ। ଆମର୍ ଘରର୍ ପାଖର୍ ସବୁ ପୂଜା ସାମାନ ଇନୁ ପୁରା ମିଲସି। ବେଲେ ସାବିତ୍ରୀ ଅମାବାସ୍ୟା ଲାଗି ଆମକୁ ଘିନବାର୍ ଲାଗି ଥିଲା ବର୍ତ, ଚୁଡ଼ି, ବେଲେ ଇନୁ ତ ସବୁ ଜିନିଷ୍ ପ୍ରାୟ ମିଲି ଯାଏସି। ଏଟା ଆମେ ବର୍ତ ଘିନଲୁ। ମୋର୍ ମା ବି ଘିନବାର୍ ଲାଗି ମୋର୍ ସାଙ୍ଗେ ଏକା ସାଙ୍ଗେ ଯାଇଥିଲେ, ମୋର୍ ଲାଗି ବି ଘିନିଦେଲେ। ଏଟା ହଉଛେ ଲାଖ ଚୁଡ଼ି, ପୁରା ଫେନ୍ସି ଉପରେ ବି ସେଟା ବନା ହେଇଛେ ଲାଖ ଦେଇକରି। ବଢ଼ିଆ ଲାଗୁଥିଲା। ଏଟା ଆନଲୁ ମୁଇଁ, ମୋର୍ ମା। ଆଉ ଏଟା ଯେତକ ପୂଜା ସାମାନ, ଅଲତା, ସିନ୍ଦୁର, ଚନ୍ଦନ, ଏଟା ମୋର୍ ମା ଘର ଲାଗି ଆନିଥିଲେ। ଏଟା ହଉଛେ ନିଲିଆ ଚୁଡ଼ି, ଏନ୍ତା ଉଆଁସ ଥି ଏଟା ଲାଗ୍ସି। ସାତ ସାତଟା ଘିନିକରି ଆନଲୁ। ଏଟା ଦୀପ ଟିକେ ଘିନିକରି ଆନଲୁ, ମୋର୍ ମା ମନ୍ଦିର୍ ନେମି ବୋଲିକରି କହିଲେ।